ଆଜି ରନ୍ଧାବଢ଼ା ଛାଡ଼ିକରି ଇଟା ରୋଡ୍ ଘାଟ୍‌କେ କେନ୍ତା ଦେଖଉଛେ ବୋଲୁଛନ୍ କେଁ? ତ ଇଟା ଆଜି ଆମେ ଯାଉଥିଲୁ ଗୁଟେ ଜାଗାକେ, ହେଥିଲାଗି ମୁଇଁ ଆପଣମାନଙ୍କୁ ଦେଖଉଛେଁ ରୋଡ୍। ଆଉ ଇଟା ଆମେ ପହଞ୍ଚି ଗଲୁ ଯେନ୍‌କେ ଯାଉଥିଲୁ ପାଇକମାଲ, ମୋର୍ ନାନୀ ଘରକେ, ନାନୀ ବେଲେ ମୋର୍ ଡେଢ଼ଶାଶ୍ ଘରକେ। ଆଉ ମୋର୍ ଭଞ୍ଜାର ଛୁଆର ଏକ୍ସିଆ ଥିଲା, ହେନ୍‌କେ ଆମେ ଆଜି ଯାଇଥିଲୁ। ଦେଖୁନ୍, ଆଉ ସମସ୍ତେ ପହଞ୍ଚିକିରି ଇନ ଜୁହାର ମୁଡ଼ିଆ ସଭେ ମରାମରି ହଉଛୁଁ, ଆଉ ବହୁତ ବଢ଼ିଆ ଲାଗ୍‌ସି ସଭେ ଯେତେବେଲେ ଭେଟ୍ ପଡ଼୍‌ସୁଁ। ତାପରେ ଦେଖୁନ୍, ଇଟା ସେ ମୋର୍ ନାତେନ୍, ଯାର୍ ଇଟା ଆଜି ଅଛେ ଏକ୍ସିଆ, ମୋର୍ ସେ ସୁନ୍ଦରୀ ନାତେନ୍, କେନ୍ତା ବଢ଼ିଆ ଦିଶୁଛେ ଦେଖୁନ୍, ଦେଖିଦେଲେ ଖୁସ୍ ଲାଗିଯିବା, ହେତେ ସୁନ୍ଦର ଦିଶୁଛେ। ଆଉ ଧରିଥାନ ବାଗିର୍ ଲାଗୁଛେ ପୁରା। ଆଉ ତାପରେ ଦେଖୁନ୍, ଇଟା ମୁଇଁ ଇନ ଖାନା ଖୁନି ଖାଇ ଦଉଛେଁ, ବେଲେ ଜଲଖିଆ ଖାଇ ଦଉଛେଁ। ଆଉ ମୋର୍ ଖାନା ଖୁନି ବି ସରିଗଲା। ଆର୍ ଖାନା ସରିଲା ପରେ ପଲେଇ ଆସ୍‌ଲି ଭିତରକେ, ତ ଇନ ପୂଜା ବି ଆରମ୍ଭ ହେଇଯାଇଥିଲା ନ, ଇନ ସତ୍ୟନାରାୟଣ ପୂଜା ହଉଥିଲା। ଆଉ ପଣ୍ଡିତ ଜି ଆସିଥିଲେ ନ, ଆଉ ପୂଜା ବି ଆରମ୍ଭ ହେଇଯାଇଥିଲା ନ। ତାପରେ ଆମେ ସଭେ ଫେର୍ ଲାଗି ପଡ଼ଲୁ ପ୍ରସାଦ ବନାବାର୍ ଥି ବେଲେ ପ୍ରସାଦ ବାଢ଼ବାର୍ ଥି। ଆଉ ଇଟା ଦେଖୁନ୍, ସେର୍ନି ଆଉ ଯେନ୍ ମୋହନ ଭୋଗ, ଅଟା ଗୁଣ୍ଡରେ ଯେନ୍ ବନା ହେସି ମୋହନ ଭୋଗ, ଆଉ ସବୁ ହେଇଥିଲା, ଯେନ୍‌ଟା କି ସତ୍ୟନାରାୟଣ ପୂଜାରେ ଲାଗ୍‌ସି। ଆଉ ସବୁ ଆମେ ଦନାମାନଙ୍କୁ ବାଢ଼ି ଦେଲୁ, 21ଟା ଦନା ସେନ ବାଢ଼ବାର୍ ଲାଗି ପଡ଼୍‌ସି। ତ ଇଟା ସବୁ ଭୋଗର୍ ଲାଗି ବାଢ଼ି ବୁଢ଼ା ଦେଲୁ ଆଉ ଭୋଗ ରେଡି କରିଦେଲୁ। ଆଉ ସେନ ପୂଜାରେ ବି ଲାଗିଛନ୍, ମୋର୍ ଭଞ୍ଜା ଭାଞ୍ଜି ବସିଛନ୍ ପୂଜାରେ। ଆଉ ତାପରେ ଇଟା ଆମର୍ ନିନିକେ ସତ୍ୟନାରାୟଣ ପୂଜା ଠାନେ ଶୁଏଇଛନ୍ ଆଉ ତାକେ ଆଶୀର୍ବାଦ ଦଉଛନ୍ ଚନ୍ଦନ ତିଲକ ଲଗେଇକରି। ତାପରେ ଇନ ନାମକରଣ ହଉଛେ, ତ ଇନ ନାମକରଣ ବି ଥିଲା, ନାଁ ବି ଦିଆହେଲା, ଯେନ୍‌ଟା ଜାତକ ନାଁ ଦିଆହେସି, ତ ଇଟା ନାଁ ବି ଦଉଛନ୍। ତାପରେ ଦେଖୁନ୍, ସମସ୍ତେ ଗୋଡ଼ ଧୋଉଛନ୍, ଯେନ୍ତା ଛୁଆକେ ଧୁଇସନ୍, ଆଉ ଏନ୍ତା ଗୁରସ୍‌ରେ ଗୋଡ଼ ଧୁଇ ଧୁଇ ସମସ୍ତେ ଛୁଆକେ ଆଶୀର୍ବାଦ ଦଉଛନ୍। ଆଉ ଏନ୍ତା କରି ସମସ୍ତେ ଗୁଟେ ଗୁଟେ କରି, ଜଣେ ଜଣେ କରି ଗୋଡ଼ ଧୁଇ ଦେଲେ। ଆଉ ଫଟୋ ଉଠାରେ ବି ସଭେ ବିଜି, ତ ଫଟୋ ନି ହେଲେ ତ ଆଜିକାଲି କିଛି ନି ହୁଏ, ତ ଫଟୋ ଉଠାରେ ବି ସମସ୍ତେ ବିଜି। ଆଉ ଏନ୍ତା କରି ବହୁତ ବଢ଼ିଆ ଲାଗଲା। ତାପରେ ଇନ ସିଧା ପଲେଇ ଗଲୁ ଆମେ ଖାନା ନିକେ। ଆଉ ଖାନାରେ ଦେଖୁନ୍, ଭାତ, ଦାଏଲ୍, ତରକାରୀ, ଖଟା, ଇଟା ସବୁ ହେଇଥିଲା, ଚିପ୍ସ ଆଉ ସାଧା ତରକାରୀ, ପନିର ତରକାରୀ ସବୁ ହେଇଥିଲା। ଆଉ ଲାଷ୍ଟରେ ମିଠା ଟିକେ ଖାଇକିରି ସବୁକେ ହଜମ କରିଦେଲୁ।